ହା ଦେଖ, ସମ୍ବଲପୁରୀ କପଡ଼ା କେନ୍ତା କରି ବୁନା ହେସି ଯେ। ହା ଦେଖ, କେନ୍ତା ଫୁଲ୍ ଦିଶୁଛେ, ଇଟା ଡ୍ରେସ୍ ହେସି। ଆଉ କେନ୍ତା ଦେଖ, ଆମର୍ ଗଛ୍ ମାନେ ଲାଗିଛେ। ହା ଦେଖ, ଇଟା କହେସନ୍ ହତା, ମୁଇଁ ଯେନ୍ ହାତେ ଧରଲି, ଇଟାକେ ପିଟସନ୍ ଆଉ କପଡ଼ା ବୁନି ହେସି। ଭିତରେ ନରି ବୋଲସନ୍, ସୂତା ଲାଗିଛେ। ହା ଦେଖ, ସେ ଭିତରେ ସୂତା ଆନା ଜାନା ହେସି। ହା ଦେଖ, ଆମର୍ ପଙ୍ଖା ବି ଅଛେ, ବୁନସୁଁ ଆମେ। ହା ଦେଖ, କେନ୍ତା କରି ସୂତା ମାନେ ଗୁଢ଼ା ହେଇଛେ ହିଆଡ଼େ, ଇଆଡ଼େ ସବୁ ପୁରା। ସେ ଇଟା ସବୁ ବହୁତ ମେହନତରେ ବନସି, ବହୁତ ଜିନିଷ୍ ଲାଗ୍ସି। ଆଉ ଆମର୍ କେନ୍ତା କରି ବୁନୁଛନ୍ ଦେଖ। ଆଉ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଯଦି ନୂଆ ଅଛ, ଲାଇକ୍, ସବସ୍କ୍ରାଇବ୍, ସେୟାର କର। ହା ଦେଖ, କେନ୍ତା ଦିଶୁଛେ ଦେଖ, ପୁରା ବହୁତ ସୁନ୍ଦର ଦିଶୁଛେ ଦୂରରୁ। ଇଟା ଡ୍ରେସ୍ ମାନେ ବନସି, ଟୁକେଲ୍ ମାନଙ୍କରଟା ବନସି, ପିନ୍ଧସନ୍ ଆଉ ପିଲା ମାନଙ୍କରଟା ବନସି। ହା ଦେଖ, ସିଆଡ଼େ ସୂତା ମାନେ ଲଗା ହେଇଛେ। ହା ଦେଖ, ପାଖକେ ଯାଉଛେଁ, ଦେଖଉଛେଁ। ହା ଦେଖ, ସୂତା ମାନେ ଗୁଢ଼ା ହେଇଛେ ମେସିନ୍ ନ। ଇଟା ହିଆଡ଼କେ ଯାଏସି, ଇଟା ବହୁତ ଯତନରେ ରଖବାର୍ ପଡ଼ସି, ନାଇଁ ହେଲେ କେଚକେଚା ହେଇଯାଏସି। ହା ଦେଖ, ଗଜ୍ ଗଜ୍‌ରେ ଫିଟିଂ କରାହେଇଛେ। ହା ଦେଖ, ଦୂରରୁ କେନ୍ତା ଦିଶୁଛେ କପଡ଼ା ଦେଖ। ହା ଦେଖ, ପୁରା ଫୁଲ୍ ମାନେ କେନ୍ତା ଭଲ୍ ଦିଶୁଛେ। ବହୁତ ମେହନତରେ ବୁନା ହେସି, ବହୁତ ମେସିନ୍ ମାନେ ଲାଗ୍ସି, କଣା ବୋଲସନ୍ ସୂତା ଗୁଡ଼ା।